ହେନ୍ତା ନାଇଁ ସେ ଗୋ ମାମୁଁ, ଯାହାର ନାମ ଭଗବାନ ଦେଇପାରେ ମୁକ୍ତି ଦାନ, ଯାହାର ନାମ ଭଗବାନ ଦେଇପାରେ ମୁକ୍ତି ଦାନ, ଯାହାର ନାମ ମୁକତି ପସରା ସେ କରେ କେନେ ପରର ଦାରା। ତମେ ତ ସ୍ୱୟଂ ଭଗବାନ, ସ୍ୱୟଂ ବିଷ୍ଣୁ, ଏନ୍ତା କଥା। କହି ତ ଦେଖ ଗୋ। ଆଗୋ ପ୍ରଚୁର ରାଜା ନାରୀ କୁଲ ରାଜା, ଶୁଣ ଗୋ ଦୂତିକା ଫିର। ହଏ ଗୋ। ଆଗୋ ପିତା ନିରାକାର ଗୋ, ଦୂତି ସଙ୍ଗରେ ବିହାର। ହଁ। ଯୋଗ ମାୟା କରିବାରୁ ନାରୀ ରାଜ ଗୋ, ପାଞ୍ଚ ଭାଗ ହେଲା ବୀଜ। ହଏ। ପାଞ୍ଚ ଭାଗ ହେଲା ବୀଜ ନାରୀ ରାଜ ଗୋ, ପାଞ୍ଚ ଭାଗ ହେଲା ବୀଜ। ଆଗରେ ତ ଯେତେବେଳେ ଭାସିଆ ଜଳରେ ଗୋ ପଞ୍ଚଦଣ୍ଡ ହୋଇଥିଲା। ସେ ମଗର କୃଷ୍ଣର ଗୋ ଦୁତି ଦିନ ବୁଧବାର। ହଁ। ସାତରି ତପକ ଥିଲା ମୋ ସଖିଲା ଗୋ, ଶୁଣ ମୋର କହିଲା ଗୋ ମାଲା। ଶୁଣ ମୋର କହିଲା ଗୋ ମାଲା, ଶୁଣ ମୋର କହିଲା ଗୋ ମାଲା। ଭଗବାନଙ୍କ ଦେଖିଲେ ନିରାକାର। ସଖା, ଯେ କୌଣସି ଜୀବଜନ୍ତୁ ସ୍ୱପ୍ନରେ କାହାକେ ନି ଦେଖବା ପର୍ଯ୍ୟନ୍ତ ବ୍ରହ୍ମଟା ଖସିକେ ନି ପଡ଼େ। ଆଚ୍ଛା, ଆଚ୍ଛା। ହେଲେ କିଏ କାହାକେ ଦେଖିଛେ? ବୋଲେ କିଏ କାହାକେ ଦେଖିଛେ ଗୋ? ଯେତେବେଲେ ନିରାକାର ସ୍ୱାମୀ ଆଦି ମାତାକେ ସ୍ୱପ୍ନରେ ଦୃଶ୍ୟ ହେଇକରି ବ୍ରହ୍ମଟା ଖସି ଯାଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେନୁ କାଣା ହେଇଛେ ଜାଣିଛ? କାଣା ହେଲା ଗୋ? ନିଦ୍ରା କୁଛନ ଦେବୀ ଭଗବାନଙ୍କ ଦେଖିଲେ ଏକ ନିରାକାର। ହଁ। ସେ ପାଞ୍ଚ ଭାଗ ବୀଜ ଗୋ ବିରାଜୁଛି ତେଜ। ହଁ। ସେ ସ୍ୱପ୍ନର ବ୍ରହ୍ମଟା ଯେତେବେଲେ ଜଳରେ ଲାଗି ଯାଇଛେ। ଆଚ୍ଛା। ଆର୍ ଫାର ଫାର କରି କିଲୁଛେ ସଖା। ହଁ। ସେ ପାଞ୍ଚ ଭାଗ ବୀଜ ଗୋ ବିରାଜୁଛି ତେଜ। ହଏ। ଦୂତିକେ ଗୋ, ଦୂତିକେ ଗୋ, ପଞ୍ଚକୃଷ୍ଣ ଅବତାର। ଦୂତିକେ, ପଞ୍ଚକୃଷ୍ଣ ଅବତାର। ସଖା। ବାବୁର ଭିଜା କାଣା ଜାଣିଛ? ନାଇଁ ଜାନି। ଯେତେବେଲେ ପାଞ୍ଚ ଭାଗ ବ୍ରହ୍ମଟା ଲାଗି ଯାଇଛେ, ଜଳରେ ଭାର ଭାର କରି ଦେଖୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ବ୍ରହ୍ମରୁ କିଏ ଜାଣିଛ? କିଏ କିଏ ଜନ୍ମ ହେଇଥିଲେ? ଆଗ ହିଂ କୃଷ୍ଣ। ଏକ। ସିଂ କୃଷ୍ଣ। ଦୁଇ। କିଂ କୃଷ୍ଣ। ତିନ୍। କିଲିଂ କୃଷ୍ଣ। ଚାର୍। ପାଞ୍ଚ ବରେ ଜାଣ କଂସ ଏରି କୃଷ୍ଣ। ହଁ। ଆମେ ସେ କଂସ ଏରି କୃଷ୍ଣ। ତମେ ସେ କଂସରୁ ଆସିଛ। ପାଞ୍ଚ ବରେ ଜାଣ କଂସ ଏରି କୃଷ୍ଣ। ହଁ। ଗଲାହାର, ଗଲାହାର ଗୋ ଦେଖ ପଞ୍ଚୁ କୃଷ୍ଣ ଅବତାର। ଆଗ ପଞ୍ଚୁ କୃଷ୍ଣ ନାମକୁ ସୁସଞ୍ଜ କଲା ଗୋ କୁଟିଲା କୁନ୍ତଳା ବୁଝରେ ନବ ଛଇଲା। ହଁ। ଆରେ ନ ବୁଝିଲେ ତୋର ଗୁରୁକୁ ପଚାର। ହଏ, ହଏ। ଆରେ ନ ବୁଝିଲେ ତୋର ଗୁରୁକୁ ପଚାର। ପଚାର, ହଁ। ହେ ତାଣ୍ଡବ ଗୀତା ପ୍ରମାଣ ଯାଇ ଦେଖ ଗୋ। ଗୀତା ଲେଖେ ମଙ୍ଗଳ ବାହାରି ଗୋ। ହେଲା କେ ପତ୍ର? ହେଲା କା ଗୋ? ହେବାଟା ହେଇଛେ ଗୋ। ଗୋଟେ କଥା କହୁଛି। ହଁ। ଆଗ ଦୂତିକାର କର ଧରି ବସରମି, ହେ ଦୂତିକାର କର ଧରି। ଆରେ ଆଣି ଦେବ ମତେ ରାହି କି ସରି, ରାହି କି ସରି ଗୋ। ମୁଇଁ ତ ଗୋ, ମର୍ ମିନ ଜହର ଖାଇମ ସୁନା ଗୋ। ମୁଇଁ ତ ମର୍ ମିନ ଜହର ଖାଇମ ଦୂତୀ ଗୋ। ହଁ। ଲାଗୁଛେ ବ୍ୟଥା ଗୋ ଦୂତୀକେ, ମୁଣ୍ଡ ମୋର୍ ଲାଗୁଛେ ବ୍ୟଥା। ଲାଗୁଛେ ବ୍ୟଥା ଗୋ ଦୂତୀକେ, ମୁଣ୍ଡ ମୋର୍ ଲାଗୁଛେ ବ୍ୟଥା। କାଛେ କରିବି ବୋଲି ଲାଗୁଛେ ଚିନ୍ତା, ଲାଗୁଛେ ଚିନ୍ତା ଗୋ। ମତେ ଅରନ ପେଲା ଦାସ ଧନି ଗୋ। ମତେ ଅରନ ପେଲା ପିତା ଦିଗେ ଗୋ। ଆରେ କେହି ନ କଲେ ଶୁନ୍ ଚଲା ଗୋ ଦୂତୀକେ, କେହି ନ କଲେ ସୁଜନା। କି କରିବି ବୋଲି ଲାଗୁଛେ ବନା, ଲାଗୁଛେ ବନା ଗୋ। ଆରେ ବୁଝା ତ କି ନି? ବୋଲେ କାନ୍ଦୁଛେ। ତତେ ସତେ ଗୁଲଗୁଲା ନାଇଁ ଲାଗବାର ଗୋ? କାନ୍ଦୁଛେ। ଟିକେ ବି ଦୟା ଧର୍ମ ନାଇଁ ନ ସଖା। ଆରେ କି କରିବି ବୋଲି ଲାଗୁଛେ ବନା, ଲାଗୁଛେ ବନା ଗୋ। ଏ ତମର କଥା ଶୁନିକରି ଆମର ରାଧା ମୋହନୀ ମନ୍ତର ଦେଲା ମୋ ଦୂତୀ ଗୋ। ମୋର୍ କଥା ତ ଦେଖ ଗୋ ଦୂତୀ ପହେଲା। କେ ଜାନେ ବୁଆ। ରାଧା ମୋହନୀ ମନ୍ତର ଦେଲା ଦୂତୀକେ ଗୋ। ଆଚ୍ଛା, ହଏ, ହଏ, ହେ। ଆଗୋ ଦୂତୀ, ହଁ। ପିଲାକେ ବୁଝା, ବୁଝା। ନାଇଁ ମା, ମଲେ ମରୁନି। ଇ ତାର ଭାଇ ମୁଡ଼ିକେ ଗାଜି ଦିଛେ, ଦେଖୁଛ କି ନି? ମୋର୍ ଦଦା ଗୁଲଗୁଲା ହଉଛେ ବୋଲଛେ। ବୋଲେ ଘିଚି ଖାଇ ମା। ସମୟ ବିଳମ୍ବ ହଉଛେ, ମତେ ଆର୍ ଗୁଲଗୁଲା ନାଇଁ କରନ ଗୋ। ତୁମେ ଯେନ୍ଟା ବଲବ ସେଟା ମୁଇଁ ଆନି ପଛେ ଦେମି ଗୋ ଦୂତୀ। ତମେ ଜାଣା ବଲବ ତାଣା ଦେମୁ। ଆରେ ବାବୁ ଯଦି ନାଇଁ ଦେବେ, ମୋ ଖୋଲ ବଜାରରେ ଭେଟ କରବୁ। ତୁଇ ଯେନ୍ଟା ଇଚ୍ଛା କରବୁ ସେଟା ଘିନି ଦେବି। ଯେନ୍ଟା ବଲେ ସେଟା। ହଁ, ତୁଇ ଜାଣା। ଜାଣିଛୁ ମା, ଏନ୍ତା ଫରି କାରି ଭରି କାରି ସବୁ ଜାଣିଛୁ, ନି ଜାନା କେଁ? ତମର ଦେଖ। ତୁଇ ଜାଣା ବଲବୁ ତାଣା, ତୁଇ ଜାଣା ପସନ୍ଦ କର। ତୋର ଛୁଆମାନଙ୍କର ଲାଗି ଚଡ଼ି ଘିନି ଦେ ବୋଲେ ବି ଚଡ଼ି ଘିନି ଦେ। ଜାଣା ବଲେ କାଣା ବଲବ? ନା, ନା, ନା। ଆର୍ ଗୁଟେ କଥା ପଚରାମି କେଁ ବୋଲଛି ପିଲାକେ? ହେଁ? ଆଗୋ, ଆର୍ ଗୁଟେ ପିଲା କଥା ପଚରାମି କେଁ ବୋଲଛେ? କାଣା ପଚରାବ? ହେଁ? କେନ୍ତା ପଚରାବ ବୋଲଛ? ହଁ, ହଁ। ଆଗୋ ବାବୁ। ଦୂତୀ। ତମେ ବୋଲଛ ତୁମର ମାଇ କେନ୍ ଦଉଛ ବୋଲଛ? ହେଲେ ଆର୍ ଗୁଟେ କଥା ପଚରାଉଛେଁ ମୁଇଁ। ଆର୍ କାଁ କଥା ଦୂତୀ? ହେଁ? କାଁ କଥା ବୋଲଛ? ତୁମେ କହୁଛ ଆର୍ କାଁ ହଁ ହଁ କହୁଛ, କାଁ କଥା ଯେ କହ, ସମୟ ବିତି ଯାଉଛେ। ହେ ଗୋ ମାମୁ, କେନ୍ ଖେଇ କରି ମଲା, କେନ୍ ନି ଖେଇ କରି ମଲା, କେନ୍ ଦେଖି କରି ମଲା, କେନ୍ ନି ଦେଖି କରି ମଲା, କେନ୍ କହି କରି ମଲା, କେନ୍ ନି କହି କରି ମଲା। ଇ କଥା ଯଦି କହିଦେବ ବୋଲେ ଯିମି ଯିମି ତୁମର ମାଇକେ ଆନି ଆନି। ସତ୍ ଜବାବ କହ। ହଁ। ତୁଇ ବଡ଼େ ଗୁହୁ ଖାଇଟେ। ମା ନାଇଁ ସେ ଗୋ, ହଁ ବୋଲେ ଆମର ମୁଣ୍ଡରେ ବି ଲାଲ ପାନି ଯାଇକି ଯିବା। ସଖା, ଦୂତୀ କାଁ ବୋଲଛନ୍? କିଏ ଖାଇକରି ମଲା? କିଏ ନି ଖାଇକରି ମଲା? ଆଉ? କେନ୍ ଦେଖିକରି ମଲା, କେନ୍ ନି ଦେଖିକରି ମଲା, କେନ୍ କହିକରି ମଲା, କେନ୍ ନି କହିକରି ମଲା। ଇଟା ତ ମହାନ ମୁସ୍କିଲ କଥା କହେଲେ ଗୋ ଦୂତୀ। ସେ ବୁଆ, ଆମର ବ୍ରହ୍ମାଣ୍ଡେ ନି ଥିଲା କଥା କେ। ଆଗ ପ୍ରଥମ ଗୋବିନ୍ଦ ସଜନୀ, ପ୍ରଥମ ଗୋବିନ୍ଦ ସଜନୀ, ପ୍ରଥମ ଗୋବିନ୍ଦ ସଜନୀ, ପ୍ରଥମ ଗୋବିନ୍ଦ ସଜନୀ। ଜନନୀ। ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ଦ୍ୱିତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ କହୁଛେ, ନିଧା ବିଷ୍ଣୁ ମହାମେରୁ ଗୋ ଦୂତୀ, ମତେ ଟିକେ ତେ ପଚାର। ଖାଇକରି ମଲା, କିଏ ନି ଖାଇକରି ମଲା। ହେଁ। ଆର୍ କିଏ ଦେଖିକରି ମଲା, କିଏ ନି ଦେଖି। ନି ଦେଖିକରି ମଲା। କିଏ କହିକରି ମଲା, କିଏ ନି କହିକରି ନି କହିକରି ବି ମଲା। ସଖା, ମହାନ କଥା ପଚାରିଲେ। ଆରୁ କ୍ଷୀର ଖୁଆଇଣ ପୁତନା ଯେ ମଲା, କହିର ଜଟାୟୁ ମଲା, କହିର ଜଟାୟୁ ମଲା। ସୂର୍ଯ୍ୟଙ୍କୁ ଗିଳିବା ସମୟରେ ଲଗିରେ ହନୁଙ୍କର ପ୍ରାଣ ଗଲା ଗୋ, ହନୁଙ୍କର ପ୍ରାଣ ଗଲା। ପୁତନାକେ ସ୍ତନ ପାନ ଦେଲା ବେଲେ ଯାଇଥିଲେ। ଆଚ୍ଛା, ଆଚ୍ଛା। କୃଷ୍ଣକେ ସେ ସମୟରେ କ୍ଷୀର ଖୁଆଇକରି ମରି ଯାଇଥିଲେ। ମରି ଯାଇଥିଲେ। ସଖା, ସୂର୍ଯ୍ୟକେ ଗିଲବା ସମୟ ଦେଖିଲେ ହନୁମନ୍ତ ସେନ ସୂର୍ଯ୍ୟକେ ନି ଖାଇବାର ପୂର୍ବରୁ ତାର ପ୍ରାଣ ଛାଡ଼ି ଦେଇଥିଲେ। ଆଚ୍ଛା। କିଏ ଦେଖିକରି ମଲା ହଉଛ? କିଏ ଦେଖିକରି ମଲା? ଆରେ କୃଷ୍ଣକୁ ଦେଖିଣ ମଥୁରା ଭୁବନେ ମଲା ସେ କଂସ ଅସୁର, ମଲା ସେ କଂସ ଅସୁର। ରାମକୁ ନ ଦେଖି ଅଯୋଧ୍ୟା ନଗରେ ମଲେ ଦଶରଥ ବୀର, ମଲେ ଦଶରଥ ବୀର। ହେନ୍ତା ବି ସମୟ ନାଇନ। ହଁ। ତାହେଲେ କଦମ ବସିଲେ ବାଟ ଚାହିଁଛେ। ଅତି ଶୀଘ୍ର ମୋ ମାଇକେ ଆଣିକରି ଆସ। ବୋଲେ କେନ ଥିବା?